8 ବାଜିଲାନ, ଇଟା କ୍ରିକେଟ ଖେଲି ଆସିଛନ୍ ସବେ। ଖେଲୁଛନ୍ ଇଟା ଇହାଦେ। ଟିଉସନ୍ ଛୁଟି ହେଲା କରି ମାନେ ଆଇଲେ, ଆମେ ପଛେ ଟିକେ ଲେଟ୍ରେ ଆନୁ। ବୋଲିଂ ଦଉଛେ, ପିଟୁଛେ ଅମି। ଆରୁ ପିଲାମାନେ ନି ଆବାର୍ ତାଲି, ଏଟା ଅଛନ୍। ପାଖରଟା ତ ନି ବସବାର୍ ନ ସେ। ବହିଆ ଗୁଟେ ସିଟି। ଇଟା ଝାଗରିପାଲି ଶିବଲିଙ୍ଗ ଦେଖି ଆସିଛୁ ଇଟା। ଇଟା ଦେଖବ ଚାଲ। ଝାଗରିପାଲିଟା ଶିବଲିଙ୍ଗ ଦେଖି ଆସିଛୁ। ଥୁଣି ଥୁଣି ବାହାଲା ଆସୁନି, ଇଆଡୁ ଯାଇକରି ଦେଖିଦେବ ବୋଲଛିନ, ବହୁତ ଦିନ ଦେଖିଥି। ସୋମବାର ଦିନେ ପୂଜା କରି ଗଲେ ହେବା। ଇଟା ଦେଖ, ଡଙ୍ଗର ଉପରେ ଅଛେ, ଯିମା ଉପରକେ ଇହାଦେ। ଦେଖ, ହେଟା ଉପର ସେଇଠାନେ ଅଛେ ଏଟା, ଇଟା ଯିମୁ। ଦୁଇ ଜଣ ପଛେ ପଛେ ଆସିଛନ୍ ଡଙ୍ଗର ନେ ଦେଖ। ଏଟା ଝଣ୍ଡି ଗାଡ଼ା ହେଇଛେ। ବୀରା ଲୁକି ଦେଇଛନ୍ ଡରି ଯିବେ ବୋଲିକି ଦେଖ। ଏବେ ଟିକେ ଚେଞ୍ଜ ହେଇଗଲା, ଆଘ ଆଉ ଗଛ ଯୋଗେଇଛନ୍ ଫୁଲ ଗଛ ମାନେ। ଏ ମନ୍ଦାର ଫୁଲ ଯୋଗେଇଛନ୍। ପାସ୍କେ ଯୋଉ ଚପଲ ଖୋଲି ଦଉ। ମନ୍ଦିର ନ କେହେ ନି ନ। ୟା ଦେଖ, ସେରା ଚିରିଟି ଯାଉଛି। କ୍ୟା ଚିରି? ୟା ଦେଖ ମନ୍ଦିର। ବନ୍ଦ ତାଲା ଦିଆ ହେଇଛି। ହେନ ମନ୍ଦିର ଅଛି। ଏଠାନେ ଶିବଲିଙ୍ଗ ଫୁଟିଛେ। ଏଠାନେ ଶିବଲିଙ୍ଗ ଫୁଟିଛେ, ଲୋକ୍ କହେସନ୍ ବୋଲେ ତ। ଏଠାକା ଭିଉ ବି ମସ୍ତ ଅଛି। କେତେ ଦୂର ଦିଶୁଛେ ଦେଖ, କେନ୍ତା ମସ୍ତ ଭିଉ ଅଛି। ଅଲଗା ଦିନେ ହେଲେ ଇ ଡଙ୍ଗର କେ ଚଢ଼ମା, ବନିଆ ଲାଗ୍ବା ଦିନେ। ସେଇଟା ପୂଜା ଇନ କରସନ୍। ସୋମବାର ଦିନେ ମନ୍ଦିର ଆଇଲେ ଲୋକ୍ ମାନେ ବି ଥିବେ, ବନିଆ ଲାଗ୍ବା। ଆଜ୍ ଲୋକ୍ ନିନ ପୂଜା କରି ଆଇଲେ। କେନ୍ତା ଭିଉ ମସ୍ତ ଅଛି। ସେ ହେଇଟା ଆମର୍ ଗାଁ ଟାଙ୍କି ଦିଶୁଛେ କେନ୍ତା ବୋଲେ ତ। ଏଟା ଟିକେ ଟିକେ ଧୂପ୍ ଦିଶୁଛେ ଦେଖ। ଏଟା ଧୂପ୍ ବାହାରି ଦିଶୁଛେ ଟିକେ, ହେଟା ଆମର୍ ଗାଁର ଟାଙ୍କି ହେ। 10x zoom କରିକି ଦେଖୁନ୍। ଇଟା ଯାଉଛୁଁ, କେହେ ନିନ। ଆଜି ଲାଗି ଏତ୍କି ଥାଉ। ଟାଟା, ବାଏ ବାଏ ଦୋସ୍ତୋ।